ଭାରତରେ ଚାରିଟା ଅଲଗା ପ୍ରକାରର ଭାଷାଗୋଷ୍ଠୀ ଅଛନ୍। ଗୁଟେ ହେଲା ଇଣ୍ଡୋ ଆରିଆନ, 2 ନମ୍ବର ହେଲା ଦ୍ରାବିଡ଼ିଆନ, 3 ନମ୍ବର ହେଲା ଅଷ୍ଟ୍ରୋ ଏସିଆଟିକ, ଆଉ 4 ନମ୍ବର ହେଲା ସାଇନୋ ତିବ୍ବତିଆନ। ଇ ଯେନ୍ ୟେଲୋଇଶ କଲର ଦେଖୁଛନ୍, ଇଟା ହଉଛେ ଇଣ୍ଡୋ ଆରିଆନ ଗ୍ରୁପ। ଏଥିରେ ଆପଣଙ୍କର ହିନ୍ଦୀ, ସମ୍ବଲପୁରୀ, ଓଡ଼ିଆ, ବଙ୍ଗାଳୀ, ଛତିଶଗଡ଼ି, ଏସବୁ ଭାଷା ଆଏସି। ଇ ଯେନ୍ ଲାଇଟ ପିଙ୍କ କଲରର ଦେଖୁଛନ୍ ହିମାଲୟାନ ରିଜନରେ, ଇଟା ହଉଛେ ସାଇନୋ ତିବ୍ବତିଆନ ଗ୍ରୁପ। ଇ ଯେନ୍ ଡିପ୍ ପିଙ୍କ କଲରର ଆପଣ ଏରିଆ ଦେଖୁଛନ୍ ଝାରଖଣ୍ଡରେ ଆଉ ନର୍ଦର୍ନ ଓଡ଼ିଶା ରିଜନରେ, ସେଟା ହଉଛେ ଅଷ୍ଟ୍ରୋ ଏସିଆଟିକ ଭାଷା ଗ୍ରୁପ। ଏଥିରେ ଆପଣଙ୍କର ମୁଣ୍ଡା, ଖଡ଼ିଆ, ଏସବୁ ଭାଷାମାନେ ଆଏସି। ଆଉ ଯେନ୍ ରହେଲା ବ୍ଲୁ କଲରର, ଏଟା ହଉଛେ ଦ୍ରାବିଡ଼ିଆନ ଗ୍ରୁପ। ଏଥିରେ ତେଲୁଗୁ, ତାମିଲ, ମାଲାୟାଲମ, କନ୍ନଡ଼ା, ଆଉ ଓଡ଼ିଶାରେ ଯେନ୍ କୁଇ ଭାଷା କହେସନ୍ କନ୍ଧମାନେ, ତାପରେ ଗୋଣ୍ଡି ଭାଷା, ଏସବୁ ତାର ଅଣ୍ଡରରେ ଆଏସି। ଆମର ଇ ଇଣ୍ଡୋ ଆରିଆନ ଭାଷାକେ ଭାଷାବିତ୍ ମାନେ ଇଣ୍ଡୋ ୟୁରୋପିଆନ ଲାଙ୍ଗୁଏଜ ଫ୍ୟାମିଲି ଅଣ୍ଡରରେ ରଖସନ୍। ଦେଖବେ, ଆମର ସଂସ୍କୃତରେ, ହିନ୍ଦୀରେ, ଇଭେନ୍ ସମ୍ବଲପୁରୀରେ ବହୁତଟେ ୱାର୍ଡ ଅଛେ ଯେନ୍ଟା ୟୁରୋପର ଭାଷା ସାଙ୍ଗେ ବି ମ୍ୟାଚ୍ କରସି, ମାନେ ମିଲ୍ ହେସି। ତ ସେଟା ଗୁଟେ ବର୍ଗରେ ସମସ୍ତଙ୍କୁ ରଖା ହେଇଛେ। ଇଣ୍ଡୋ ୟୁରୋପିଆନ ଲାଙ୍ଗୁଏଜ ଫ୍ୟାମିଲି ଅଣ୍ଡରରେ ଇଣ୍ଡୋ ଇରାନିଆନ ଲାଙ୍ଗୁଏଜ ଫ୍ୟାମିଲି ଆଏସି, ତାର ଅଣ୍ଡରରେ ପ୍ରୋଟୋ ଇଣ୍ଡୋ ଆରିଆନ ଲାଙ୍ଗୁଏଜ ଆଏସି, ମାନେ ଇଣ୍ଡୋ ଆରିଆନ ଲାଙ୍ଗୁଏଜର ଆର୍ଲି ରୂପ, ମାନେ ତାର ଠିକ୍ ଆଗର ରୂପଟା। 1500 BC ନୁ 900 BC ଭିତରେ ଇ ଯେନ୍ ପ୍ରୋଟୋ ଇଣ୍ଡୋ ଆରିଆନ ଲାଙ୍ଗୁଏଜ ଥିଲା, ସେଟା ଆର୍ଲି ଇଣ୍ଡୋ ଆରିଆନ ଲାଙ୍ଗୁଏଜ ହିସାବରେ ବଦଲିସି, ତାର ଆକାର ନେସି, ଯେନ୍ଟାକି ଆମେ ବୈଦିକ ସଂସ୍କୃତ କହୁଛୁଁ। ଇ ଟାଇମରେ ଚାରିଟା ବେଦ ସବୁ ଲେଖା ହେଇଛେ। ଫିର୍ 900 BC ଆଡ଼େ ଲେଟ୍ ଓଲ୍ଡ ଇଣ୍ଡୋ ଆରିଆନ, ଯେନ୍ଟାକି କ୍ଲାସିକାଲ ସଂସ୍କୃତ କୁହାହେସି, ଭାଷାର ରୂପ ସେ ହିସାବରେ ବଦଲିଛେ। ଇନେ ସବୁ ଆପଣଙ୍କୁ କ୍ଲାସିକାଲ ସଂସ୍କୃତ ଲିଟରେଚର ମାନେ ଇ ସମୟରେ ସବୁ ଲେଖା ହେଇଛେ। ରାମାୟଣ ହେଲା, ମହାଭାରତ ହେଲା, ଏ ସବୁ ଜିନିଷ। ଫିର୍ 900 BC ନୁ 700 BC ଭିତରେ ଯେନ୍ ପିରିୟଡ଼ ଅଛେ, ସେନେ ଭାଷାଟା ମିଡିଲ ଇଣ୍ଡୋ ଆରିଆନ ଗ୍ରୁପ କୁହାହେସି। ମାନେ ଯେନ୍ଟା ଚେଞ୍ଜ ହେତେ ଆସିଛେ, ସେଟାକେ ମିଡିଲ ଇଣ୍ଡୋ ଆରିଆନ କୁହାଯାଉଛେ। ଇ ଯେନ୍ ମିଡିଲ ଇଣ୍ଡୋ ଆରିଆନ ରହେଲା, ଏଟାକେ ଭାରତର ଅଲଗା ଅଲଗା ଏରିଆରେ ଫିର୍ ସେମାନଙ୍କର ଡେଭଲପମେଣ୍ଟ ହେଇଛେ। ତାମାନେ ଲୋକାଲ ଜିଓଗ୍ରାଫି, ଲୋକାଲ ଲୋକ୍, ସେମାନଙ୍କର ସାଙ୍ଗେ ଭାଷାର ମାନେ ଆକାରଟା ବଦଲିଛେ। ତ ଆମେ ଏଇନେ ଗୁଟେ ଗ୍ରୁପ ଦେଖମା, ନର୍ଦର୍ନ ଇଣ୍ଡୋ ଆରିଆନ, ଉତ୍ତରୀ ପ୍ରାକୃତ, ଯେନ୍ଟାକି ଏବେ ଆଫଗାନିସ୍ତାନ ଏରିଆରେ ଅଛେ। ସେ ଭାଷା ଏବେ ଏକ୍ସଟିଙ୍କ୍ଟ ହେଇଗଲାନ, ମାନେ ଆଉ ସେଟା କୁହା ନାଇଁ ଯିବାର। ତାପରେ ଗୁଟେ ଆଏସି group north western Indo Aryan, ଉଦିଚିଆ, ଆଉ ଗୁଟେ ଆସୁଛେ ପ୍ରତୀଚିଆ, ଫିର୍ ସେଣ୍ଟ୍ରାଲ ଇଣ୍ଡୋ ଆରିଆନ, ମଧ୍ୟେଇ, ଶୌରସେନୀ ପ୍ରାକୃତ ବି କୁହାଯାଉଛେ। ଆଉ ଗୁଟେ ଗ୍ରୁପ ହେଲେ ଅର୍ଦ୍ଧମାଗଧୀ ପ୍ରାକୃତ, ମାନେ ଯେନ୍ଟା କୋଶଲି। ଦେଖୁନ୍, କୋଶଲି କେତେ ପୁରୁଣା ଭାଷା ଏ, 700 BC ବେଲେ ସେ ତାର ଆକାର ନେଇଛେ। ଆଉ ଆଜିକାଲି ଇନେ ସମ୍ବଲପୁରୀକେ କୋଶଲି କହି ଦଉଛନ୍। ଆମେ ତାର ବିଷୟକେ ଆହୁରି ଡିପଲି ଯିମା। ଆଉ ଗୁଟେ ଭାଷା ଗୋଷ୍ଠୀ ହେଲେ ଇଷ୍ଟର୍ନ ଇଣ୍ଡୋ ଆରିଆନ, ଯେନ୍ଟା କି ପୂର୍ବୀ ବି କୁହାହେସି, ପ୍ରାଚ୍ୟ ଭାଷା ବି କୁହାହେସି। ମଗଧ ତାର ସେଣ୍ଟର ପଏଣ୍ଟ ଥିଲା, ତ ମଗଧୀ ପ୍ରାକୃତ ବି କୁହାହେସି। ଆଉ ବୁଦ୍ଧିଷ୍ଟ ପିରିୟଡ଼ରେ ସେଟାକେ ପାଲି ଭାଷା ବୋଲି ବି କୁହାଯାଏସି। ବୁଦ୍ଧଙ୍କର ବହୁତ ଯେତେ ତାଙ୍କର ଯେନ୍ ଉପଦେଶ ଦେଇଛନ୍, ଯାହା କହିଛନ୍, ସବୁ ପାଲି ଭାଷାରେ ସବୁ ଲେଖା ହେଇଛେ। ଅଶୋକ ପିରିୟଡ଼ରେ ସବୁ ପାଲି ଭାଷାରେ ଲେଖା ହେଇଛେ। ଆଉ ଗୁଟେ ଗ୍ରୁପ ହେଲେ ସଦର୍ନ ଇଣ୍ଡୋ ଆରିଆନ, ମାନେ ଦାକ୍ଷିଣାତ୍ୟ। ନା ମରାଠୀଟା ଗୁଟେ ଇଣ୍ଡୋ ଆରିଆନ ଭାଷା, ତ ସେଟା ତାର ଅଣ୍ଡରରେ ଆଏସି। ଇ ଯେନ୍ ନର୍ଦର୍ନ ଇଣ୍ଡୋ ଆରିଆନ ଭାଷା ଥିଲା, ଯେନ୍ଟା ଆଫଗାନିସ୍ତାନ ଏରିଆରେ କଥାବାର୍ତ୍ତା କରୁଥିଲେ, ନର୍ଦର୍ନ ପାକିସ୍ତାନ ଆଉ ଆଫଗାନିସ୍ତାନ ଏରିଆରେ, ସେଟା ଏବେ ଲୋପ ପାଇଗଲାନ, ସେନେ ଆଉ ସେ ଭାଷା ନାଇଁ ଚାଲବାର। ତ ସେଟା ଫର୍ଦର ଦୁଇ ପ୍ରକାର ଭାଷା ହିସାବରେ ଡେଭଲପ ହେଇଥିଲା। ଗୁଟେ ହେଲା ଗାନ୍ଧାରୀ, ଯେନ୍ଟା ବି ଲୋପ ପାଇଗଲାନ, ଆଉ ଗୁଟେ ହଉଛେ କାମ୍ବୋଜୀ, କାମ୍ବୋଜର ଭାଷା, ସେଟା ବି ଲୋପ ପାଇଗଲାନ। ସେନେ ଆଉ ନାଇଁ କହେବାର୍। ନର୍ଥ ୱେଷ୍ଟର୍ଣ୍ଣ ଇଣ୍ଡୋ ଆରିଆନ୍, ଯେନ୍ଟା ଉଦିଚିଆ ବୋଲିକିରି କୁହାଯାଉଛେ, ସେଟା ଫର୍ଦର ଡେଭଲପ୍ ହେଇକିରି ଯୁଡ଼େ ଅଲଗା ଭାଷା ଗୋଷ୍ଠୀ ହିସାବରେ ଡେଭଲପ୍ ହେଇଛେ, ଯେନ୍ଟା କି ଗୁଟେ ହିନ୍ଦକି, ଲହଣ୍ଡା, ୱେଷ୍ଟର୍ଣ୍ଣ ପଞ୍ଜାବୀ, ଏଟା ସବୁ ପାକିସ୍ତାନରେ କୁହାଯାଏସି। ଆଉ ଗୁଟେ ଗ୍ରୁପ୍ ହେଲେ ସିନ୍ଧି ଆଉ କଚ୍ଛି। ସିନ୍ଧିଟା ହଉଛେ ସିନ୍ଧ ପ୍ରୋଭିନ୍ସର ଭାଷା, ଆଉ କଚ୍ଛିଟା ହଉଛେ ଗୁଜରାଟର ରାଜସ୍ଥାନ ବର୍ଡର ଏରିଆରେ ଯେନ୍ କଚ୍ଛ ଏରିଆ ଅଛେ, ସେନର ଭାଷା। ପ୍ରତୀଚ୍ୟା ପ୍ରାକୃତରୁ ଯୁଡ଼େ ଭାଷା ବାହାରିଛନ୍, ସେଟା ହଉଛେ ଗୁଟେ ହେଲା ଗୁଜରାତି ଆଉ ଗୁଟେ ରାଜସ୍ଥାନୀ। ସେଣ୍ଟ୍ରାଲ ଇଣ୍ଡୋ ଆରିଆନ୍, ଇ ଭାଷା ଗୋଷ୍ଠୀନୁ ବହୁତଟେ ଭାଷା ବାହାରିଛନ୍, ଯେନ୍ତା କି କନୌଜ ଏରିଆରେ ଯେନ୍ କହୁଥିଲେ ସେଟା କନୌଜି, ବ୍ରଜ ଭାଷା ଯେନ୍ଟା ମଥୁରା ଏରିଆର, ଖରୀ ବୋଲି ଯେନ୍ଟା ହରିୟାଣବୀ ବୋଲି କୁହାଯାଏସି, ସେନୁ ଆଜିର୍ ଯେନ୍ ଷ୍ଟାଣ୍ଡାର୍ଡ ହିନ୍ଦୀ ଅଛେ, ଯେନ୍ଟା ବହିରେ ପଢ଼ାହେସି, ଆଉ ମେଜର ଯେନ୍ ଆମେ ହିନ୍ଦୀ ବୋଲି ଜାନୁଛୁଁ, ହିନ୍ଦୁସ୍ଥାନୀ, ଯେନ୍ଟା ଫିଲ୍ମରେ ଆସୁଛେ, ଆଉ ଗୋଟେ ଉର୍ଦ୍ଦୁ, ଇ ସବୁ ଇନୁ ବାହାରିଛେ। ପାଞ୍ଚାଲ ଦେଶ ଥିଲା, ସେନର ଭାଷା ପାଞ୍ଚାଲି, ସେଟା ବି ଇ ଭାଷା ଗୋଷ୍ଠୀ ଅଣ୍ଡରରେ ଆସି। ଅବନ୍ତୀ ରାଜ୍ୟ ଥିଲା, ଅବନ୍ତୀ ସହର ଥିଲା ଯେନ୍ଟା, ତ ସେନର ଭାଷା ବି ଇ ଭାଷା ଅଣ୍ଡରରେ ଆସି। ତାପରେ ମାଲବର ଭାଷା, ମାନେ ମାଲବୀ, ଯେନ୍ଟା କି ଏମପିର ଇନ୍ଦୋର ଏରିଆ, ତ ସେନର ଭାଷା ଇତାର ଅଣ୍ଡରରେ ଆସି, ସେଣ୍ଟ୍ରାଲ ଇଣ୍ଡୋ ଆରିଆନ୍। ତାପରେ ବୁନ୍ଦେଲଖଣ୍ଡର ଭାଷା ବୁନ୍ଦେଲି, ସେଟା ବି ଇ ଗ୍ରୁପ ଅଣ୍ଡରରେ ଆଏସି। ନେକ୍ସଟ ହେଲା ଅର୍ଦ୍ଧମାଗଧୀ ପ୍ରାକୃତ, କୋଶଲି ଭାଷା, ଯେନ୍ଟା ଆମର ସବଜେକ୍ଟ ମ୍ୟାଟର ଏ ଭିଡିଓର। ତ ସେଟା ଫର୍ଦର ତିନିଟା ମଡର୍ଣ୍ଣ ଭାଷାକେ ଜନ୍ମ ଦେଇଛେ। ଗୁଟେ ହେଲା ଅବଧ ଏରିଆ, ମାନେ ଅଯୋଧ୍ୟା ଏରିଆରେ ଅବଧି କହୁଛନ୍ ସେଇ କୋଶଲି ଭାଷାକେ, ବାଘେଲଖଣ୍ଡରେ ବାଘେଲି ଆଉ ଛତିଶଗଡ଼ରେ ଛତିଶଗଡ଼ି। ତ ଏଇଟା ନର୍ଥରୁ ସାଉଥ ଏନ୍ତା ତଲକେ ସ୍ପ୍ରେଡ୍ ହେଇଛେ। ଇଷ୍ଟର୍ଣ୍ଣ ଗ୍ରୁପ ଅଣ୍ଡରରେ, ଇଷ୍ଟର୍ଣ୍ଣ ଇଣ୍ଡୋ ଆରିଆନ୍ ଗ୍ରୁପ ଅଣ୍ଡରରେ, ଯେନ୍ଟା କି ପୂର୍ବୀ ଭାଷା କୁହାହେସି, ମଗଧୀ ପ୍ରାକୃତ, ସେଟା ଆମର୍ ପୂର୍ବ ଭାରତର ଭାଷାମାନଙ୍କୁ ଜନ୍ମ ଦେଇଛେ। ଗୁଟେ ହେଲା ମେନ୍ ଲାଇନ୍ ମଗଧୀର ବିହାରୀ ଗ୍ରୁପ, ଯେନୁ ଫେର୍ ଭୋଜପୁରୀ, ମଗାହୀ ଆଉ ମୈଥିଲି ଭାଷା ବାହାରିଛେ। ଆଉ ଗୁଟେ ହେଲା ବଙ୍ଗୀ କି ଗୌଡ଼ୀୟ ଭାଷା, ଯେନୁ କି ବଙ୍ଗଲା ଭାଷା ବାହାରିଛେ। ଉଡ୍ରି, ଇନୁ ସମ୍ବଲପୁରୀ, ଓଡ଼ିଆ, ଏସବୁ ଭାଷାମାନେ ବାହାରିଛେ। ଆଉ ଗୁଟେ ହେଲା କାମରୂପୀ, ଯେନ୍ଟା କି ଆସାମର ଭାଷା, ସେନୁ ବାହାରିଛେ। ଇଟା ଗୁଟେ ଷ୍ଟେଜ୍ ଏ। ଇତାର ତଲେ ଫେର୍ ମଡର୍ଣ୍ଣ ଭାଷାମାନେ ହଉଛେ ଆମର ସମ୍ବଲପୁରୀ, ଓଡ଼ିଆ, ଇଟା ସବୁ ମଡର୍ଣ୍ଣ ଭାଷାମାନେ। ଇଂଲିଶ ବି ମଡର୍ଣ୍ଣ ଭାଷା, ଏବେ ଯେନ୍ ହିନ୍ଦୀ କହୁଛୁଁ, ଏଟା ବି ମଡର୍ଣ୍ଣ ଭାଷା। ତ ଇଟା ମାନଙ୍କର ଅରିଜିନ୍ ମାନେ ହଉଛେ ଇଟା। ଇ ଚାର୍ଟ ଆପଣ ଦେଖିବେ ବେଲେ ସେମାନଙ୍କର ଅରିଜିନ୍ ମାନେ ଜାନିପାରବେ। ଆଉ ସାଉଦର୍ନ ଇଣ୍ଡୋ ଆରିଆନ୍, ଯେନ୍ଟା ଦାକ୍ଷିଣାତ୍ୟ କୁହାହେସି, ସେନୁ ମରାଠୀ ଭାଷା ବାହାରିଛେ। ମରାଠୀ ଭାଷାଟା ଗୁଟେ ଷ୍ଟେଜ୍ ଉପରେ ଅଛେ, ମାନେ ଉଡ୍ରି କ୍ୟାଟାଗୋରୀରେ ମରାଠୀ ଅଛେ, ଯେନ୍ଟା କି ଏବେ ବି କହୁଛନ୍ ସେଟା। କିନ୍ତୁ ଉଡ୍ରି ଏବେ ଆଉ ନାଇଁନ ଓଡ଼ିଶାରେ। ଉଡ୍ରିନୁ ଏବେ ସମ୍ବଲପୁରୀ ଅଛେ, ଓଡ଼ିଆ ଅଛେ, ଆମରଟା ମାନେ ମଡର୍ଣ୍ଣ ଭାଷା ମାନେ ସବୁ। ଇ ମ୍ୟାପ୍ରେ ଦେଖୁନ୍, ଇ ଯେନ୍ ପିଙ୍କ କଲର୍ର ଅଛେ, ଇଟା ହଉଛେ ୱେଷ୍ଟର୍ଣ୍ଣ ହିନ୍ଦୀ, ଆଉ ଅରେଞ୍ଜ କଲର୍ର ଯେନ୍ଟା ଅଛେ, ସେଟା ଇଷ୍ଟର୍ଣ୍ଣ ହିନ୍ଦୀ ଅର୍ କୋଶଲି ଭାଷା, ଯେନ୍ଟା କି ହିମାଲୟନୁ ଆରମ୍ଭ କରିକିରି ଛତିଶଗଡ଼ର ବସ୍ତର ତକ୍ କଥା ହଉଛନ୍। ଆପଣ ଉପରେ ଦେଖିପାରୁଥିବେ, ଉପରଟା ହଉଛେ ଅବଧି, ମଝିରେ ଅଛେ ବାଘେଲି, ଆଉ ଛତିଶଗଡ଼ରେ ଛତିଶଗଡ଼ି। ଇ ଯେନ୍ ଓଡ଼ିଶା ମ୍ୟାପ୍ରେ ସବୁଟାକେ ଓଡ଼ିଆ ବୋଲିକିରି ଦେଖେଇ ଦିଆହେଇଛେ, ଆକ୍ଚୁଆଲି ଇଟା ଏନ୍ତା ହେବାର୍ କଥା, କିନ୍ତୁ ଲିଙ୍ଗୁଇଷ୍ଟିକ୍ ସର୍ଭେ ଅଫ୍ ଇଣ୍ଡିଆ ଯେତେବେଲେ କରାହେଇଥିଲା, ସେ ଟାଇମ୍ରେ ଗୁଟେ ଗଡ଼ବଡ଼ ହେଇଯାଇଛେ। ଆଉ ସେଟା ଜାନି ବୁଝିକିରି ବି କରାହେଇଛେ, କାହିଁକି ନା ମୋର୍ ପାଖେ କିଛି ଡକୁମେଣ୍ଟସ୍ ଅଛେ, ଯେନ୍ଟାକି ପ୍ରୁଫ୍ କରିଦେବା କି ଜାନି ବୁଝିକିରି ସମ୍ବଲପୁରୀର ନାଁକେ ମେଟେଇ ଦେବାର୍ ଲାଗି ସେ ଟାଇପ୍ର ଇନପୁଟ୍ସ ପଠା ହେଇଛେ ଓଡ଼ିଆ ବୋଲିକିରି ସବୁଟାକେ। ତ ଆପଣ ନେକ୍ସଟ ଭିଡ଼ିଓ ନିଶ୍ଚୟ ଦେଖିବେ ସେ ଜିନିଷଟା ଜାନବାର୍ ଲାଗି। ଏଟା ଦେଖୁନ୍, ଲିଙ୍ଗୁଇଷ୍ଟିକ୍ ସର୍ଭେ ଅଫ୍ ଇଣ୍ଡିଆର ମ୍ୟାପ୍ ଏ, ଡିଷ୍ଟ୍ରିକ୍ଟ ୱାଇଜ୍ ଦେଖେଇଛେ। ଉପରେ ବ୍ଲୁ କଲର୍ ଆପଣ ଦେଖିପାରବେ ଅବଧି ଏରିଆ, ଫେର୍ ଇନେ ତାର୍ ତଲକେ ବାଘେଲି ପିଙ୍କ କଲର୍‌ରେ, ଆଉ ତାର୍ ତଲେ ଲାଇଟ୍ ପିଙ୍କରେ ଛତିଶଗଡ଼ି ଦେଖିପାରବେ। ଇ ବହିର ନାଁ ଅଛେ The Cultural Heritage of India, Volume 1। ଏଥିରେ ଆପଣ ଦେଖିପାରୁଥିବେ, ଡକ୍ଟର ସର୍ବପଲ୍ଲୀ ରାଧାକୃଷ୍ଣନ, ଆମର ଯିଏ ଫର୍ମର ପ୍ରେସିଡେଣ୍ଟ ଥିଲେ, ସେ ଏଥି ଇଣ୍ଟ୍ରୋଡକ୍ସନ୍ ଦେଇଛନ୍। ଆଉ ଇ ବହିଟା ଭାରତର କଲଚର, ରିଲିଜନ, ଲାଙ୍ଗୁଏଜ, ସେ ସବୁ ଜିନିଷ ବିଷୟରେ ଲେଖା ହେଇଛେ। ଆସୁନ୍ ଏଥିରେ ଦେଖମା ଆମର ସବଜେକ୍ଟ ମ୍ୟାଟର। ଏଥିରେ ତ ସବୁ ଭାଷା ବିଷୟରେ ଲେଖା ହେଇଛେ, କିନ୍ତୁ ଆମର ସବଜେକ୍ଟ ମ୍ୟାଟର କୋଶଲି ଭାଷା ଉପରେ କାଣା ଲେଖା ହେଇଛେ। ଇନେ ହାଇଲାଇଟେଡ୍ ପୋର୍ସନରେ ଦେଖୁନ୍, adjoining Hindi towards east is the mediate branch represented by a single language, Kosli. ତ ହିନ୍ଦୀ ଇନେ ୱେଷ୍ଟର୍ଣ୍ଣ ହିନ୍ଦୀ ବିଷୟରେ ଲେଖିଛନ୍, ଯେନ୍ଟା କି ଆମର ଷ୍ଟାଣ୍ଡାର୍ଡ ହିନ୍ଦୀ ଏ ଏବେ। ଆଉ ତାର୍ ଇଷ୍ଟରେ କୋଶଲି ଭାଷା ଅଛେ ବୋଲିକିରି ଲେଖିଛନ୍। It covers the natural regions of Awadh, ମାନେ ଅଯୋଧ୍ୟା, ବାଘେଲଖଣ୍ଡ ଆଣ୍ଡ ଛତିଶଗଡ଼। ମାନେ ଏଇଟା ଅଯୋଧ୍ୟାନୁ ନେଇକରି ଛତିଶଗଡ଼ ତକ୍ ନର୍ଥ ଟୁ ସାଉଥ ସ୍ପ୍ରେଡ୍ ହେଇକରି ଅଛେ ବୋଲିକିରି କହିଛନ୍। It is to be noted that both Hindi and Kosli have spreaded from the North Indian plain southwards to adjoining regions of the central belt, as in the case of the conception of middle country. ତ ସେମାନେ କହୁଛନ୍ କି ଏଇଟା ନର୍ଥ ନୁ ସାଉଥ ଦୁଇଟା, ହିନ୍ଦୀ ଆଉ କୋଶଲି, ଏଇଟା ସ୍ପ୍ରେଡ୍ ହେଇଛେ ମଧ୍ୟପ୍ରଦେଶ ତକ୍। And Kosli has further descended to Chhattisgarh or ଦକ୍ଷିଣ କୋଶଲ। କୋଶଲିଟା ଆଉ ଟିକେ ସାଉଥ ଛତିଶଗଡ଼ ତକ୍ ସ୍ପ୍ରେଡ୍ ହେଇଛେ, ଯେନ୍ଟା କି ଆଗେ ଦକ୍ଷିଣ କୋଶଲ ଥିଲା। ତ ଇନୁ ଆମର ନକଲି କୋଶଲି ଭାଇମାନେ ଟିକେ ଦେଖବାର୍ କଥା, ନ୍ୟାସନାଲି କାଣା ଆକ୍ସେପ୍ଟେଡ୍ ଏ, କେନ୍ ଏରିଆଟା ଦକ୍ଷିଣ କୋଶଲ ଥିଲା, ଆଉ କୋଶଲି ଭାଷା ଯେନ୍ଟା କି ସମାନ ଭାଷା ଅଯୋଧ୍ୟାନୁ ନେଇକରି ଛତିଶଗଡ଼ ତକ୍ କହୁଛନ୍, ସେଟା ଏ କି ଇ ଯେନ୍ ଅଲରେଡ଼ି ଏଷ୍ଟାବ୍ଲିଶଡ ସମ୍ବଲପୁରୀ ଭାଷା, ଯେନ୍ଟା କି ସମ୍ବଲପୁର ରାଜ୍ୟ ହିସାବରେ ତାର୍ ନାଁ ପଡ଼ିଛେ, ସେଟାକେ କୋଶଲି କହେମା। ସୋଚ୍ ଥି ଗୁନ୍ଦଲେ ହଉଛନ୍ ଆଉ ସମ୍ବଲପୁରୀର ଗ୍ରୋଥକେ ଅଟକାବାର୍ ଲାଗି ଚେଷ୍ଟା କରୁଛନ୍। ଇଟା ଦେଖୁନ୍, ଇନେ Cରେ East Central Mediate Group, Kosli or Eastern Hindi, ଯେନ୍ଟା କି ଅବଧି, ବାଘେଲି ଆଣ୍ଡ ଛତିଶଗଡ଼ି ଏ। ଇଟା ହଉଛେ ଲିଙ୍ଗୁଇଷ୍ଟିକ୍ ସର୍ଭେ ଅଫ୍ ଇଣ୍ଡିଆର ପେଜ୍ ନମ୍ବର 9। ଏଥିରେ ଅବଧି, କୋଶଲି ଅର୍ ବୈଶୱାରୀ ବୋଲିକିରି ଲେଖା ହେଇଛେ ଇଷ୍ଟର୍ନ ହିନ୍ଦୀକେ। ତ ଇନେ ଦେଖୁ ଆମେ କୋଶଲି ବାବଦରେ କାଣା କହୁଛେ। ଯେହେତୁ ଇଟା ଅଯୋଧ୍ୟାରେ କଥା ହେସନ୍ ବୋଲିକିରି ତାର୍ ନାଁ ଅବଧି, ଆଉ ଅଯୋଧ୍ୟାଟା ଆଗେ କୋଶଲ ଥିଲା ବୋଲିକିରି ସେ ଭାଷାକେ କୋଶଲି ବି କହେସନ୍। The language is also called Kosli and Vaiswari. The former name is merely a translation of the word Avadhi, the word Kosala being the ancient name of Awadh. ଅବଧର ଏନସିଏଣ୍ଟ ନାଁ କୋଶଲ ଥିଲା, ସେଥିର୍ଲାଗି ଭାଷାକେ କୋଶଲି ବୋଲିକିରି କହେସନ୍। ଆଉ ବୈଶବାରୀ, ସେନେ ଗୁଟେ ରାଜପୁତ କ୍ଲାନ୍ ଅଛନ୍, ସେମାନେ ଇ ଭାଷାକେ କହେସନ୍, ତ ତାଙ୍କର ଡୋମିନେସନ୍ ଅଛେ, ତ ତାଙ୍କର ନାଁ ହିସାବରେ ବି ଇଟାକେ ବୈଶବାରୀ ବୋଲିକିରି କହେସନ୍। ଇଟା ଦେଖୁନ୍, ଆଉ ଗୁଟେ ବହିରେ କାଣା ଲେଖା ହେଇଛେ। कोसली का लोक प्रचलित नाम वर्तमान में अवधी या पूर्बिया हिंदी रूढ़ है। इसी अवधी में मलिक मोहम्मद जायसी ने अपने लोकप्रिय पद्मावती कथा की और बाद में संत तुलसीदास ने रामचरित मानस अर्थात रामायण कथा की रचना की। ତ ଏଇଟା ପ୍ରାଚୀନ କୋଶଲ ଦେଶର ବୋଲି ଏ, ତ ସେଥିର୍ଲାଗି ଏଇଟା କୋଶଲି ବୋଲିକରି ଲେଖା ହେଇଛେ। ଯେ ତୁଲସୀ ଦାସଙ୍କର ଲେଖା ରାମଚରିତ ମାନସ ନାଇଁ ପଢ଼ି, ରାମାନନ୍ଦ ସାଗରର ରାମାୟଣ ଜରୁର ଦେଖିଥିବେ, 90sରେ ଯେନ୍ ଟିଭିରେ ଆସିଥିଲା। ସେଥିରେ ଯେନ୍ ଗୀତ ମାନେ ଅଛେ, ସେଟା ସବୁ କୋଶଲି ଭାଷାରେ ଲେଖା ହେଇଛେ। ଏଇଟା ଦେଖୁନ୍, ସେଣ୍ଟ୍ରାଲ ପ୍ରୋଭିନ୍ସର ବ୍ରିଟିଶ ଗେଜେଟିୟର୍ସ ଗୁଟେ ଥି କାଣା ଲେଖା ହେଇଛେ। The area where the Bagheli dialect of Awadhi and Chhattisgarhi are spoken is merely an extension of Kosala towards south, the ଦକ୍ଷିଣ କୋଶଲ। ଇଟା ଦେଖୁନ୍, ଛତିଶଗଡ଼ ବୃହତ୍ ସନ୍ଦର୍ଭରେ କାଣା ଲେଖା ହେଇଛେ। छत्तीसगढ़ी भाषा को प्राचीन काल में कोसली कहा जाता था, किंतु विगत 200-250 वर्षों से दक्षिण कोसल को छत्तीसगढ़ कहे जाने के कारण यहाँ की लोक भाषा कोसली को छत्तीसगढ़ी कहा जाने लगा। ଥୋଡ଼େ ଦିନ ଆଗୁ ମୁଇଁ ଗୁଟେ ଆଣ୍ଟି ସମ୍ବଲପୁରୀ ଲୋକକେ ଭେଟିଥିଲି। ତାଙ୍କର ଯୁକ୍ତି ହେଲା କି ଯେହେତୁ କୋସଲି ନାଁକେ କେହି କ୍ଲେମ୍ ନାଇଁ କରବାର୍, ସେଥିର୍ଲାଗି ଆମେ ସମ୍ବଲପୁରୀକେ କୋସଲି କରିଦଉଛୁଁ। ତ ଦେଖୁନ୍, କେତେ ପ୍ରୁଫ୍ ଅଛେ, କେନ୍ କେନ୍ ଜାଗାରେ କୋସଲି ଭାଷା ବୋଲିକରି କହୁଛନ୍। ତ ସେମାନେ ଟିକେ ବାହାରକେ ବାହାରିକରି ତାର୍ ଭିଜନ୍ ଟିକେ ୱାଇଡ୍ କରିକରି ଦେଖବାର୍ କଥା। ଅନ୍ନେସେସରି ଗୁଟେ ଇସ୍ୟୁଟେ କ୍ରିଏଟ୍ କରିକି ରଖିଛନ୍, ଯେନ୍ଟା କି କିଛି ଦରକାର ନାଇଁ ଥି। ଇଟା ଦେଖୁନ୍, ଆଉ ଗୁଟେ ବ୍ରିଟିଶ ଡିଷ୍ଟ୍ରିକ୍ଟ ଗେଜେଟିୟର୍ସରେ କାଣା ଲେଖା ହେଇଛେ। The latter is the dialect of Baghelkhand, while the former is the vernacular of Chhattisgarh, being called Lauria, which is merely a local name of Chhattisgarhi. ଆମର୍ ଇନେ ଯେନ୍ ଅଗ୍ରିଆ ଭାଷା କହୁଛନ୍। The difference between Chhattisgarhi and other two dialects of Eastern Hindi, Bagheli and Awadhi, is not great. For instance, is the termination of the past tense. Example, କହିସ୍, he said, ମାରିସ୍, he struck, which is what everybody notices in Chhattisgarhi, is preeminently the typical shibboleth of a speaker of Eastern Hindi and is commonly heard in Calcutta from servants belonging to Awadh. ତ ସେ କହୁଛନ୍, ପୁରା ଅଯୋଧ୍ୟାନୁ ନେଇକରି ଛତିଶଗଡ଼ ତକ୍ ହେ କହେଲାକେ କହିସ୍, ମାରଲାକେ ମାରିସ୍, ଏନ୍ତା ବୋଲିକରି କହେସନ୍। ଆଉ ଇଟା ସେମାନେ ନୋଟିସ୍ କରିଛନ୍ କେନେ, ଯେନ୍ ତାଙ୍କର୍ ନୌକରମାନେ ଯେନ୍ ଥିଲେ, ପ୍ରାୟ ଅବଧ ଏରିଆର ଥିଲେ, ତ ସେମାନେ ଇ ଭାଷା କହେସନ୍। ଆଉ ସେମାନେ ଛତିଶଗଡ଼ରେ ବି ସେଇ ଜିନିଷ୍ ନୋଟିସ୍ କରିଛନ୍। ତ ଡକ୍ଟର ଗ୍ରିୟର୍ସନ୍, ଯିଏ କି ଲିଙ୍ଗୁଇଷ୍ଟିକ୍ ସର୍ଭେ ଅଫ୍ ଇଣ୍ଡିଆର ଇନଚାର୍ଜ ଥିଲେ, is indeed of opinion that if a Chhattisgarhi speaker was set down in Awadh, he would find himself at home with the language of the locality in a week. ମାନେ ସେ କହୁଛନ୍ କି ଯଦି ଛତିଶଗଡ଼ର ଗୁଟେ ଲୋକକେ ଅବଧରେ ଛାଡ଼ି ଦିଆଯିବା, ସେ ଗୁଟେ ୱିକ୍ ଭିତରେ ତାର୍ ନିଜର ଭାଷାଭାଷୀ ଏରିଆରେ ଥିଲା ବାଗିର୍ ତାକେ ଲାଗ୍ବା। ହେତ୍କି କ୍ଲୋଜ୍ ଏ ତାମାନେ ଭାଷା ଛତିଶଗଡ଼ନୁ ଅଯୋଧ୍ୟାର ଭାଷା। ଇ ସ୍ଲାଇଡ୍ରେ ଦେଖୁନ୍, ଇଟା ଲକ୍ଷ୍ନୌର ଡିଷ୍ଟ୍ରିକ୍ଟ ୱେବସାଇଟ୍ରୁ ନିଆହେଇଛେ। ଇନେ ଲକ୍ଷ୍ନୌର ଭାଷାମାନଙ୍କର ବିଷୟରେ ବତା ହେଇଛେ। Urdu is also the official language of Lucknow. Apart from Urdu and Hindi, many other languages are spoken in different parts of Lucknow. These include the 2000 years old language called Braj, Awadhi, Koshali, Bhojpuri and Koili. ଆମେ ଆଉ କିଛି ରେଫରେନ୍ସ ଦେଖମା କୋଶଲି ଉପରେ ନ୍ୟାସନାଲ ଲେଭେଲରେ। ଏଥିରେ ଦେଖୁନ୍, A Short History of Indian Literature, 1907ରେ ଲେଖା ହେଇଛେ, ଅର୍ନେଷ୍ଟ ଫିଲିପ୍ ହୁରୱିଚ୍ ଲେଖିଛନ୍। ସେ ଲେଖିଛନ୍, "Kosali itself was called Magadhi when it became the government language of imperial Magadh. Kosali had been the royal speech of Rama and his race. The literary form of Kosali was known as Pali." ଏଟା ଆଉ ଗୁଟେ ଦେଖୁନ୍, Papers of Sindhi Language and Linguist, Allah Rakhio Butt, Ghulam Allana, ଏଟା ଲେଖିଛନ୍, "Kosali, the native dialect of Buddha, and the most prominent one in his lifetime, was therefore the basis of Pali, which is now recognized representative and came to be known as Pali after his death." ତ ଇ ସବୁ ସର୍ଟେନଲି ଆମର ସମ୍ବଲପୁରୀ ଲାଗି ତ ନାଇଁ ଲେଖି ସେମାନେ, ଏଟା ସବୁ ସେ ଉତ୍ତରପ୍ରଦେଶର ଭାଷା ଲାଗି ଲେଖା ହେଇଛେ। ଦୀପକ କୁମାର ଚଟ୍ଟୋପାଧ୍ୟାୟ କାଣା ଲେଖିଛନ୍ ଦେଖମା, History of the Assamese Movement since 1947. ସେ ଲେଖିଛନ୍, "The industrial and transport labourers comprises non-Assamese communities from Uttar Pradesh, such as Bhojpuri and Kosli. ଆଉ ତଲର୍ ବହିରେ ଦେଖୁନ୍, ଲାଙ୍ଗୁଏଜେସ୍ ଅଫ୍ ଇଣ୍ଡିଆ, ଗୋପାଲ ହଲଧର, ତିସ୍ତା ବାଗଚି ଲେଖିଛନ୍। Kosli or Eastern Hindi, which includes three regional dialects, Awadhi, Bagheli and Chhattisgarhi. ଇନେ ସମ୍ବଲପୁରୀ କାଇଚେ, ସୋଚ୍ ସୋଚ୍ ଥି ଆମର୍ ଇନେ ଗୁନ୍ଦଲା ଗୁପା କରୁଛନ୍ କିଛି ଲୋକ୍। ଇନେ ଦେଖୁନ୍, The Language Problem of Tamil Nadu and Its Logical Solution, ଲେଖିଛନ୍ ନାନମୁଥନ ତିବାନିୟନ। ତାଙ୍କର୍ ହିସାବରେ ଇଷ୍ଟର୍ନ ହିନ୍ଦୀ, ଯେନ୍ଟା କି କୋସଲି, ସେଟା ହଉଛେ ଅବଧି, ବାଘେଲି ଆଣ୍ଡ ଛତିଶଗଡ଼ି। ତ ସବୁଆଡ଼େ ଥ୍ରୁ ଆଉଟ୍ ଇଣ୍ଡିଆ ହିଁ ଆକ୍ସେପ୍ଟେଡ୍ ଆଏ କି କୋସଲି ବୋଇଲେ ଅବଧି, ବାଘେଲି ଆଉ ଛତିଶଗଡ଼ି। ଏବେ ଆମେ କିଛି କୋସଲି ସାମ୍ପଲ୍ ଦେଖମା। ଏଟା ହଉଛେ ଉକ୍ତି ବ୍ୟକ୍ତି ପ୍ରକରଣ, ମାନେ ପୋଥିଟା 12th ସେଞ୍ଚୁରୀର ଆଏ, ଆଉ ସେଥିରେ କ୍ଲିୟରଲି ଲେଖା ହେଇଛେ କୋସଲି ବହି ବୋଲିକରି। ଆଉ ସେଟା ଦାମୋଦର ଶାସ୍ତ୍ରୀ ବୋଲି ଜଣେ ଲେଖିଛନ୍ ବନାରସରେ। The Ukti Vyakti Prakarana or Book of the Elucidation of Speech, henceforth UVP, is a bilingual Sanskrit and Old Kosali, Old Awadhi or Eastern Hindi text composed by Pandit Damodar in Banaras in early 12th century AD. ତ ଆମେ ଏଥିରେ କିଛି ସେଣ୍ଟେନ୍ସ ଅଛେ, ସେଟା ଯେନ୍ଟା କି ଇ ବହିଟା ଆକ୍ଚୁଆଲି ଲେଖା ହେଇଥିଲା କୋସଲି ସ୍ପିକର ମାନେ କେନ୍ତା ଇଜିଲି ସଂସ୍କୃତ କହିପାରବେ। ତ ସେଟା କୋସଲି ଟୁ ସଂସ୍କୃତ ଗୁଟେ ବହି ଆଏ। ତ ଇନେ କିଛି ସେଣ୍ଟେନ୍ସ ଅଛେ, ଆମେ ସେଟାକେ ଦେଖମା ଆମର ସମ୍ବଲପୁରୀ ସାଙ୍ଗେ କେତେ ମ୍ୟାଚ୍ କରସି। ଏଟା ଦେଖୁନ୍, ସଂସ୍କୃତରେ ଦେଇଛେ, ତାକେ ଇଂଲିଶରେ ଟ୍ରାନ୍ସଲେଟ୍ କରାହେଇଛେ, ଆଉ ଓଲ୍ଡ କୋସଲିରେ ବି ଦେଇଛେ। ଇଂଲିଶରୁ ଆମେ ସମ୍ବଲପୁରୀକେ ଟ୍ରାନ୍ସଲେଟ୍ କରିକରି ଚେକ୍ କରିଦେମା କି ଆମର ସାଙ୍ଗେ ଏଟା କେତେ ମିଶୁଛେ ଓଲ୍ଡ କୋସଲିଟା। ତ ପହଲା ସେଣ୍ଟେନ୍ସ ଦେଇଛେ, ନାସିକାୟ ସିଂଘତି, he smells with the nose. ଆଉ କୋସଲିରେ କାଣା ଅଛେ? ନାକେ ଶୁଙ୍ଘ। ତାକେ ସମ୍ବଲପୁରୀରେ କାଣା ହେବା? ସେ ନାକେ ଶୁଙ୍ଘସି। ତ ସେ ନାକେ ଶୁଙ୍ଘସି ଆଉ ଓଲ୍ଡ କୋସଲିରେ ନାକେ ଶୁଙ୍ଘ, ଶୁଙ୍ଘସି ଆଉ ଶୁଙ୍ଘ। ହେନ୍ତା ସେକେଣ୍ଡ, ହସ୍ତେନ ଚୁପାତି, he touches with the hand, ହାତେ ଛୁଅଁ। ଆମର ସମ୍ବଲପୁରୀରେ ହେବା ହାତେ ଛୁଇଁସି। ଥାର୍ଡ ସେଣ୍ଟେନ୍ସ ଅଛେ, ମାନୁଷୋ ଜିମ୍ବାତି, the man eats. ଆଉ ଓଲ୍ଡ କୋସଲିରେ ମନୁଷୁ ଜେମ। ଆମର ସମ୍ବଲପୁରୀରେ ହେବା ମୁନୁଷ୍ ଖାଏସି। 4 ନମ୍ବର, ନଭୋ ରୂପେଣ ଖୋଦତି। ଇଂଲିଶରେ he limps because of Guinea worm. Old କୋସଲିରେ ନହରୁଏ ଖୋଦ। ସମ୍ବଲପୁରୀରେ ହେବା ସୁତ୍ରୀ ଲାଗି ହେ ଛୁଟାସି। ତ ଇନେ ଦେଖୁନ୍, ନହରୁଏ ଖୋଦ ଆଉ ସୁତ୍ରୀ ଲାଗି ହେ ଛୁଟାସି କେତେ କ୍ଲୋଜ୍ ଆଏ ଆଉ କେତେ ଡିଫରେଣ୍ଟ ଆଏ, ନିଜେ ଜଜ୍ କରି ପକଉନ୍। ଇନେ 5 ନମ୍ବର ସେଣ୍ଟେନ୍ସ ଦେଖୁନ୍, ଉପରିସ୍ତାଦ୍ ଆକ୍ରେସ୍ତେ ତଲଶିଷ୍ଟଂ ପ୍ରକାରଣେ ରହତି। When the top is scooped off, literally when it is scooped off from the top, sediment remains on the bottom. ତ କୋସଲିରେ ହଉଛେ ଉପର ହାତୀ କାଢ଼େ, ତଲ ଚଢ଼ ପେଡ଼େ ରହ। ଆମେ ଯଦି ତାର କ୍ଲୋଜଲି ବି ସମ୍ବଲପୁରୀ କହେମା ବୋଲେ, ଉପର ହାତୀ କାଢ଼ଲେ ତଲେ କିଛି ଅଗଲି ଯାଏସି କି ରହିଯାଏସି। 6 ନମ୍ବରରେ ଦେଖୁନ୍, ଲକୁଡ଼ିକାୟାମ୍ ଲଗିତ୍ବା ଟେକତେ, he holds the staff and leans. ତ କୋସଲିରେ ହଉଛେ ଲଉଡ଼ି ଲାଗି ଟେକ। ସମ୍ବଲପୁରୀରେ ହେବା ସେ ବାଡ଼ିଥି ଟେକେଇ ହେସି। 7 ନମ୍ବର ଦେଖୁନ୍, ଦାସୀ ପ୍ରତ୍ୟବାରଂ ସ୍ଫେତୟତି, the servant girl throws out the refuse. ଆଉ କୋସଲିରେ ଦାସୀ କତବାର ଫେଡ଼। ଆପଣ କିଛି ବୁଝିପାରୁଛନ୍? ମୁଇଁ ତ ନାଇଁ ବୁଝିପାରବା। ଇଂଲିଶ ନାଇଁ ହେଲେ ଆମେ ଟ୍ରାନ୍ସଲେଟ୍ ନାଇଁ କରିପାରତା। ଆମର ସମ୍ବଲପୁରୀରେ ହେବା, ନରିଏନ୍ ମଇଲା ବାହାରକେ ଫିକ୍ସି। 8 ନମ୍ବର, ପର୍ବତୋପି ତଲତି ବିଶିଷ୍ଟ କିಂ ବଲତି? Even the mountain trembles, does my friend breath? ଆଉ କୋଶଲିରେ, ପର୍ବତୌ ତଲଥି ବିଶିଥୌ କି ବଲ? ସମ୍ବଲପୁରୀରେ ହେବା, ମୋର୍ ସାଙ୍ଗ ନିଶ୍ୱାସ ନେଲେ ପର୍ବତ ବି ହଲି ଯାଏସି। ଆପଣ କେନ୍ ହିସାବରେ ସମ୍ବଲପୁରୀକେ କୋଶଲି କହୁଛନ୍, ମୁଇଁ ତ ବୁଝି ନାଇଁ ପାରବାର୍। 9 ନମ୍ବର ସାମ୍ପଲ୍ ଦେଖମା ଏନେ। ନିଦ୍ରାଲୁବ୍ଧୋ ଗଚ୍ଛନ୍ ଭିତ୍ତା ଅଭିତ୍ତେ। ଓଲ୍ଡ କୋଶଲିରେ ହେବା, ନିଦ୍ରାଲୁବ୍ଧ ଜାତ ଭିତ୍ତି ଅଭିଦ। ଇଂଲିଶରେ ହେବା, walking groggy with sleep, he bumps into the wall. ସମ୍ବଲପୁରୀରେ ହେବା, ଝୁମରାର ସୁରେ ହେ କାନ୍ଥିଥି ପିଟି ହେସି କି ଢୁସି ହେସି। ନେକ୍ସଟ ଦେଖମା। କରଣେ ଧୃତ୍ୱା ଶ୍ୱାନଂ ଭିତ୍ତା ଅଭୟିଦୟତି। ଇଂଲିଶରେ ହେବା, holding the dog by the foot, he slams him against the wall. ଯେନ୍ଟା କି କୋଶଲିରେ ହେବା, ଗୋଡ଼ା ଧରି କୁକୁରୋ ଭିତି ଅଭେଦ। ସମ୍ବଲପୁରୀରେ ହେବା, ଗୋଡ଼ ଧରିକରି କୁକୁରକେ ସେ କାନ୍ଥିଥି କଚଡ଼େଇ ଦେସି କି ହାଫସି ଦେସି। ନେକ୍ସଟ ଆମେ ସେଣ୍ଟେନ୍ସ ଦେଖମା। ଜିହ୍ୱୟା ଖାଦନ୍ ଆସ୍ତେ। He is eating with the tongue. ଜିଭେ ଚାଖତ ଆଚ। ଆଉ ସମ୍ବଲପୁରୀରେ ହେବା, ସେ ଜିଭେ ଖାଉଛେ। ଆଉ ଗୁଟେ ସେଣ୍ଟେନ୍ସ ଦେଖମା। ପଠିଷ୍ୟାନ୍ ଆସ୍ତେ। He is going to study. ପଢ଼ାନିହାର ଆଚ। ସେ ପଢ଼ବାର୍ ଲାଗି ଯାଉଛେ। କେତେ ଡିଫରେଣ୍ଟ ଦେଖୁନ୍। କାସ୍ ତତ୍ର ଭୁଞ୍ଜାନ ଆସୀତ୍? Who was eating there? କୋଶଲିରେ, କୋ ତାହା ଜୀବତ ଆଚ। ସମ୍ବଲପୁରୀରେ କାଣା ହେବା? କିଏ ହେନେ ଖାଉଥିଲା? ତ କାହିଁ ସମ୍ବଲପୁରୀ ରହେଲା ଆଉ କାହିଁ କୋଶଲି ରହେଲା, କିଛି ମେଲ୍ ନାଇଁନ। ଗୁଟେ ଗୁଟେ ୱାର୍ଡ ତ ହେନ୍ତା କେନ୍ସି ବି ଭାଷାର ବି ଟିକେ ଟିକେ ମ୍ୟାଚ୍ କରସି। ଆଉ ଗୁଟେ ସାମ୍ପଲ୍ ଦେଖମା ଏନେ। ଧର୍ମಂ କୃତ୍ୱା ଆସ୍ତେ, ସଂସ୍କୃତରେ, ଯେନ୍ଟା କି କୋଶଲିରେ ହଉଛେ, ଧରମୁ କରି ଆଚ। He has fulfilled the law. ଧରମ୍ କରିଛେ ହେବା ସମ୍ବଲପୁରୀରେ। ଏନେ ଆଉ ଗୁଟେ ସେଣ୍ଟେନ୍ସ ଦେଖୁନ୍। ଗମିଷ୍ୟନ୍ ଦୃଶ୍ୟତେ। He appears to be about to go. ଆଉ କୋଶଲିରେ ହେବା, ଜାନିହାର ଦିଶ। ସମ୍ବଲପୁରୀରେ କାଣା ହେବା? ସେ ଏଛନି ଯିବାର ଲେଖେ ଦିଶୁଛେ। ଇନେ ଆଉ ଗୁଟେ ସେଣ୍ଟେନ୍ସ ଦେଖୁନ୍, ସଂସ୍କୃତରେ, ବହବୋ ଗୁଣିନୋ ଭୂତାଃ ଶ୍ରୂୟନ୍ତେ ସ୍ମ, ଯେନ୍ଟା କି ଇଂଲିଶରେ ହେବା, many great men were heard to be there. ଆଉ କୋଶଲିରେ, ବହୁତ ଗୁନିଆ ଭାଏ ସୁବନ୍ତି। ଆଉ ଆମର ସମ୍ବଲପୁରୀରେ କାଣା ହେବା? ବହୁତ ଜ୍ଞାନୀ ଗୁଣୀମାନେ ହେନେ ଥିଲେ ବୋଲି ଶୁଣାଯାଏସି। ଟିକେ ଲଜିକ୍ ଲଗାବାର କଥା ଲୋକମାନେ, କେତେ ଡିଫରେଣ୍ଟ ଅଛେ। ସୋଚ୍ ଥି ଦୁସରା ଲୋକର ନାଁ, ଦୁସରା ଲୋକର ଆଇଡେଣ୍ଟିଟିକେ ହାଇଜ୍ୟାକ୍ କରିକିରି ଆମର ଉପରେ ଥୋପି ଦେଲା ବାଗିର୍ କାମ କରୁଛନ୍। ଆଉ ସେଥି ବି ସିଏମ୍ ଆଜ୍ଞା ସେଟାକେ ସପୋର୍ଟ କରୁଛନ୍। ଆଶ୍ଚର୍ଯ୍ୟ ଲାଗ୍ସି, କେହି ଟିକେ ମାନେ ରିସର୍ଚ୍ଚ କରତେ କି ଏକାଡେମିକ୍ ଡିବେଟ୍ କରାତେ ଯେନ୍ଟା ଠିକ୍ ହେ ସେଟା ୟୁଜ୍ କରତେ। ଏବେ ଆମେ ଦେଖମା ଇ ଅବଧି, ବାଘେଲି ଆଉ ଛତିଶଗଡ଼ି ମାନେ କୋଶଲି ଭାଷାର ୱେଷ୍ଟର୍ଣ୍ଣ ହିନ୍ଦୀ, ଇଷ୍ଟର୍ଣ୍ଣ ଗ୍ରୁପ ଲାଙ୍ଗୁଏଜ, ଯେନ୍ଟା କି ବିହାରୀ ଭାଷା, ଓଡ଼ିଆ, ବଙ୍ଗାଲୀ, ଆସାମିଜ୍, ଇମାନଙ୍କର ସାଙ୍ଗେ କାଣା ରିଲେସନ୍ ଅଛେ। ତ ଇନେ ଦେଖୁନ୍, ପ୍ରୋନାଉନ୍ସିଏସନଟା ଆସାମିଜ୍, ବଙ୍ଗାଲୀ ଆଉ ଓଡ଼ିଆରେ ଅ ଟା ଓ ଟାଇପର ହେସି। ମାନେ ହିନ୍ଦୀରେ ଯେନ୍ ଅ ଅଛେ, ସେଟା ସେନେ ଟିକେ ଓ ସାଉଣ୍ଡିଂ ହେସି। ଆଉ ଭୋଜପୁରୀରେ, ମାନେ ହେଟା ବି ଗୁଟେ ଇଷ୍ଟର୍ଣ୍ଣ ଗ୍ରୁପ ଲାଙ୍ଗୁଏଜ ହେ, ବିହାରୀ ଭାଷା, ସେଥିରେ ସେଟା ଉ ହେସି, ଉ। ତ ଆମର ସମ୍ବଲପୁରୀରେ ଆମେ ଫଟିକ୍ ଅ କହେସୁଁ, କିନ୍ତୁ ବହୁତ ୱାର୍ଡରେ ଆମେ ଉ ବି ଲଗାସୁଁ। ତ ଆମେ ଇ ଯେନ୍ ଆମର ବହୁତ କିଛି ଭୋଜପୁରୀ ଟାଇପର ହିଁ ହେସି ପ୍ରୋନାଉନ୍ସିଏସନଟା। ତାପରେ ଦେଖମା ଡେଟିଭ ଏକ୍ୟୁସେଟିଭ। ଏକ୍ୟୁସେଟିଭ ବେଲେ ହେଲା ଇଂଲିଶରେ me, you, him, her, it, us। ମାନେ ଆମର ସମ୍ବଲପୁରୀରେ ଯେନ୍ତା ହେବା ମତେ, ତତେ, ତାକେ, ହେମାନକେ। ତ ଇନେ ଯେନ୍ ଆମେ ଗ୍ରାମାର ଫଲୋ କରୁଛୁଁ, କୋଶଲିରେ ସେଟା କାରେ ଏଣ୍ଡ ହେସି, କଇରେ ବି ହେସି। ଇଷ୍ଟର୍ଣ୍ଣ ଗ୍ରୁପରେ ଯେନ୍ ଚାରିଟା ମେନ୍ ବ୍ରାଞ୍ଚ ଅଛେ, ସେମାନେ ସବୁ ଅଲଗା ଅଲଗା ୟୁଜ୍ କରସନ୍। ମାନେ ବିହାରୀରେ କେ ହଉଛେ, ଭୋଜପୁରୀରେ, ଓଡ଼ିଆରେ ଦେଖୁନ୍ କାହାକୁ, ତାକୁ, ହେନ୍ତା ହଉଛେ। ଆଉ କିଛି ତତେ, ମତେ ବି ତାଙ୍କର ୟୁଜ୍ ହେସି। ତ ସିମିଲାରଲି ଆମର ସମ୍ବଲପୁରୀରେ କାଣା ହଉଛେ, ଆମେ କେ କେ ଫଲୋ କରସୁଁ, କିଛି ଜିନିଷଟା ଚେଞ୍ଜ ହେଇଯାଇଛେ ପଛେ, ଯେନ୍ତା କି ମତେ, ମତେଟା ଆକ୍ଚୁଆଲି ମକେ ଏ। ମାନେ ଆପଣ ଯଦି ସମ୍ବଲପୁରୀର ଫ୍ରଣ୍ଟିୟର ଏରିଆ ମାନେ ଦେଖବେ, ଯେନ୍ତା ସୁନ୍ଦରଗଡ଼ରେ, ସେନେ ବି ମକେ କହେସନ୍। ଆଉ ସାଉଥରେ ଯଦି ଯିବେ କଳାହାଣ୍ଡିରେ କି କୋରାପୁଟରେ ବି ସେଟା ମକେ ହିଁ ହେସି। ମଝିରେ ଇଟା ବଦଲି ଯାଇଛେ, ମାନେ ଅରିଜିନାଲଟା ହଉଛେ ମକେ ଏ। ତତେଟା ବି ବଦଲି ଯାଇଛେ, ଆକ୍ଚୁଆଲି ଏ ତକେ, ମକେ, ତକେ। ଆମେ କିନ୍ତୁ ବାକି ଜିନିଷରେ ସେଇ କେ ଟା ୟୁଜ୍ କରୁଛୁଁ, ତାକେ, ତାହାକେ, ହେମାନକେ, ତ କେ ରେ ଆମର ଏଣ୍ଡ ହେସି। ଖାଲି ମତେ ଆଉ ତତେଟା ବଦଲି ଯାଇଛେ, ପଛେ ସେଟା ଢୁକିଥିବା। କିନ୍ତୁ ଓଡ଼ିଆରେ ବି ଦେଖବେ ବେଲେ ସେନେ ମତେ ତତେ ତ ତାଙ୍କର ଅରିଜିନାଲ ନୁହେଁ, ତାଙ୍କର ସେନେ ହେବାର କଥା ଗ୍ରାମାଟିକାଲି ମକୁ ତକୁ ହେବାର କଥା, କିନ୍ତୁ ନାଇଁ ନ, କାହିଁକିନା ସେମାନେ ତାହାକୁ, ସେମାନଙ୍କୁ, ତ ସେମାନେ ତା କୁ ଥି ଏଣ୍ଡ ହେସି। ବୋଧେ ଇଟା ଆମର୍ନୁ ଢୁକିଥିବା ଓଡ଼ିଆକେ, କାହିଁକିନା ମକେ ତକେନୁ ମତେ ତତେ ହେବାରଟା ଇଜି ଏ, ରାଦର ଦେନ୍ ମକୁ ତକୁଟା ମତେ ତତେ ହେବାରଟା। ମେ ବି ସମ୍ବଲପୁରୀଟା ଉଡ୍ରିନୁ ବହୁତ କ୍ଲୋଜ୍ ଏ ଏଜ୍ କମ୍ପେୟାର ଟୁ ଓଡ଼ିଆ, କାହିଁକି ନା ଆମେ ବେଶୀ ଭୋଜପୁରୀ ବାଗିର ଫଲୋ କରୁଛୁଁ। ତ ଉଡ୍ରିଟା ଗୁଟେ ଇଷ୍ଟର୍ଣ୍ଣ ଗ୍ରୁପ ଭାଷା ଥିଲା। ଆଜିର ସମ୍ବଲପୁରୀ ଆଉ ଓଡ଼ିଆଟା ମଡର୍ଣ୍ଣ ଭାଷା ମାନେ। ଆଉ ଇ postposition of the locative ଯେନ୍ଟା ଅଛେ, ସେଟା ମାରେ ଏଣ୍ଡ ହେସି କୋଶଲି ମାନଙ୍କର। ଇ ମା, ଜାଗା ମା, ସମ୍ବଲପୁର ମା, ରାୟପୁର ମା, ଏନ୍ତା। ବିହାରୀରେ ସେଟା ମେ ହେସି, ମେରେ ଏଣ୍ଡ ହେସି, ମାନେ ଜାଗାର ନାଁ ପଛାଡ଼େ ମେ ଲାଗ୍ବା। ସମ୍ବଲପୁର ମେ, ରାଞ୍ଚି ମେ, ଏନ୍ତା ହେଇଯିବା। ଆଉ ଆମର୍ ସମ୍ବଲପୁରୀରେ କାଣା ହଉଛେ? ନେ ହେସି, ସ୍ଥାନର ପଛାଡ଼େ, ଜାଗାର ପଛାଡ଼େ ନେ, ଇଠାନେ, ସେଠାନେ। ତ ଇନେ ଆମର୍ ନିଜର୍ ଗ୍ରାମାର ଫଲୋ କରୁଛୁଁ, ଓଡ଼ିଆ ସାଙ୍ଗେ ମ୍ୟାଚ୍ ନାଇଁ କରବାର୍। ଓଡ଼ିଆରେ ଅଛେ ରେ, ସ୍ଥାନରେ, ସମ୍ବଲପୁରରେ, ଭୁବନେଶ୍ୱରରେ, ଇ ଟାଇପ୍ର ହେସି ସ୍ଥାନବାଚକ ଶବ୍ଦରେ। ଇନେ ଆମେ ସମ୍ବଲପୁରୀର ଅରିଜିନାଲିଟି ଦେଖମା। ସେ ଇଷ୍ଟର୍ଣ୍ଣ ଗ୍ରୁପର ମେମ୍ବର ହିସାବରେ ଆଇଦର ମଗଧୀ ପ୍ରାକୃତକେ ହିଁ ଫଲୋ କରୁଛେ, ନାହେଲେ ବହୁତ ଜାଗାରେ ତାର ନିଜର ଗ୍ରାମାର ଅଛେ। ହେନ୍ତା ପ୍ରୋନାଉନ୍ସ ଯଦି ଦେଖବେ, ଷ୍ଟାଣ୍ଡାର୍ଡ ହିନ୍ଦୀରେ मैं କେ मेरा କହେସନ୍ କୋଶଲିରେ। ଆଉ ଯେତେ ଇଷ୍ଟର୍ଣ୍ଣ ଗ୍ରୁପ ଲାଙ୍ଗୁଏଜ ହେଲା, ସେନେ ବଙ୍ଗାଳୀ ହଉ, ବିହାରୀ ହଉ, ଏନେ मोर କହେସନ୍। ତ ଆମର ସମ୍ବଲପୁରୀରେ ବି ମୋର ଅଛେ। ଏନେ କୋଶଲି ଭାଷା ବାଗିର୍ ଆଉ ଇଷ୍ଟର୍ଣ୍ଣ ଗ୍ରୁପର ବଙ୍ଗାଳୀ, ବିହାରୀ ବାଗିର୍ ସମ୍ବଲପୁରୀରେ ମୋର ହେଲା। ଆଉ ଓଡ଼ିଆରେ ସେଟା ମୋର ହେଇଗଲା। କଞ୍ଜୁଗେସନ। ବତାଓ କେ କୋଶଲିରେ କାଣା ହଉଛେ? ବାତେଉ, ଯେନ୍ଟା କି ଭୋଜପୁରୀରେ ବାତଉ ହଉଛେ। ଆମର ଥି ବତ ହେସି, କହ କି ବତ। ଓଡ଼ିଆରେ କୁହ। ତ ଏତ୍କି ଦେଖୁନ୍, ସମ୍ବଲପୁରୀର କେତେ ଅଲଗା ଆଇଡେଣ୍ଟିଟି ଅଛେ, ଫିର୍ ବି ଇଟା ଲିଙ୍ଗୁଇଷ୍ଟିକ୍ ସର୍ଭେ ଅଫ୍ ଇଣ୍ଡିଆରେ ଏଜ୍ ଏ ସେପାରେଟ୍ ଲାଙ୍ଗୁଏଜ୍ ମାନେ ଷ୍ଟଡି ହିଁ ନାଇଁ କରି ଛାଡ଼ି ଦେଇଛନ୍। ମେନଲି ଯେତେ ଆମେ ଏବେ ତକ୍ ଦେଖଲା, ଆମରଟା ଓଡ଼ିଆ ବାଗିର୍ ତ ନାଇଁ ହେବାର୍, ବେଶୀ କିଛି ଭୋଜପୁରୀ ବାଗିର୍ ହଉଛେ, ନାଇଁ ହେଲେ ନିଜରଟା କିଛି ଅଛେ। କିଛି ଜାଗାରେ ୱେଷ୍ଟର୍ଣ୍ଣ ହିନ୍ଦୀର ବି ଆମର ପାଖେ ପ୍ରୋନାଉନ୍ସିଏସନଟା ଆସୁଛେ, ଯେନ୍ତା ଅ ଟା ଫଟିକ୍ ଅଛେ ଇନେ। ଆଉ କିଛି ଜାଗାରେ ଆମେ ଇଷ୍ଟର୍ଣ୍ଣ ହିନ୍ଦୀ ମାନେ କୋଶଲିର ବି କିଛି ଫଲୋ କରୁଛୁଁ। ଇନ ପାଷ୍ଟ ଟେନ୍ସରେ କମ୍ପେୟାର କରୁ ଆମେ। ଇଂଲିଶରେ ଯେନ୍ଟା ହଉଛେ "I struck", Kosli ବାଲେ କହୁଛନ୍ ମାରେଉ, ଭୋଜପୁରୀରେ ହଉଛେ ମାରଲୋ, ଆଉ ସମ୍ବଲପୁରୀରେ ହଉଛେ ମାରଲି, ମୁଇଁ ମାରଲି, ଯେନ୍ଟା କି ଓଡ଼ିଆରେ ମୁଁ ମାରିଲି କି ମାଇଲି ହଉଛେ। "Thou struckest" ମାନେ "you struckest" ଯେନ୍ଟା ଅଛେ, ସେଟା କୋଶଲିରେ ହଉଛେ ମାରିସ୍, ଭୋଜପୁରୀରେ ହଉଛେ ମାରଲସ୍, ସମ୍ବଲପୁରୀରେ ହଉଛେ ତୁମେ ମାରଲ, ମାରଲ, ଆଉ ଓଡ଼ିଆରେ ହଉଛେ ତୁମେ ମାରିଲ କି ମାଇଲ। "He struck" କୋଶଲିରେ ହଉଛେ ମାରିସ୍, ଭୋଜପୁରୀରେ ହଉଛେ ମାରଲାସ୍, ସମ୍ବଲପୁରୀରେ ହଉଛେ ମାରଲା। ଦେଖୁନ୍, ଭୋଜପୁରୀର ଆଖେ ପାଖେ ଅଛେ। ଆଉ ଓଡ଼ିଆରେ ହଉଛେ ମାରିଲା, ମାଇଲା। ଭୋଜପୁରୀର ମାରଲାସଟା ଆମର ଇନେ ମାରଲା ହେଇଯାଉଛେ, ଏସ୍ ହଟି ଯାଉଛେ। ଆଉ ଇନୁ ଫିର୍ ଓଡ଼ିଆରେ ଦେଖୁନ୍, ମାରିଲା, ମାନେ ଆମନୁ ସିଆଡ଼େ ଯାଇଥିବା ମାରିଲା, ମାରଲାସ୍, ମାରଲା, ମାରିଲା। ଲିଙ୍ଗୁଇଷ୍ଟିକ୍ ସର୍ଭେ ଅଫ୍ ଇଣ୍ଡିଆ ଟାଇମରେ ଗୁଟେ ଷ୍ଟୋରିକେ ସେମାନେ ସବୁ ଭାଷାରେ ଲେଖେଇଛନ୍, ଆଉ ଲୋକାଲ ଫୋକ୍ ଟେଲ୍ ଗୁଟେ ବି ସେମାନେ ନେଇଛନ୍। ଇନେ ସେ ସାମ୍ପଲ ଭିତରୁ ଗୁଟେ ପ୍ୟାରାଗ୍ରାଫ ଅଛେ, ଯେନ୍ଟା କି ଇଷ୍ଟର୍ଣ୍ଣ ସେଣ୍ଟ୍ରାଲ ଗ୍ରୁପ, ମାନେ କୋଶଲି ଇଷ୍ଟର୍ଣ୍ଣ ହିନ୍ଦୀରେ ତାର ତିନିଟା ଯେନ୍ ଭେରିଏସନ୍ ଅଛେ, ସେଟା ସେମାନେ ଇ ସ୍ଲାଇଡରେ ଦିଆ ହେଇଛେ। ଆମେ ତ ନାଇଁ ବୁଝୁଁ, ଟିକେ ଇଂଲିଶରେ ଲେଖା ହେଇଛେ, ତ ଗୁଟେ କିଛି ପଢି ଦେଖମା କୋଶଲି କେନ୍ତା ହେସି। ଆମର ଇନ ନକଲି କୋଶଲି ମାନେ ଟିକେ ଦେଖବେ। ଆମେ ଅବଧି ଷ୍ଟାଇଲରେ ଯଦି କହେମା, कौनो मनई के दुई बेटवा रहीं और उन माई से लहुरवा अपने बाप से कहिस, दादा हो, माल ताल मा से जौन हिस्सा हमार निकासई, तौन हमका दई दियो। तो बाप आपन रिजिक उन मा बाँट दिहिस। ଏନ୍ତା ଆମେ କଥା ହେସୁଁ ସମ୍ବଲପୁରୀରେ। ସେମ୍ ଜିନିଷଟା ଆମେ ଛତିଶଗଡ଼ୀରେ ଦେଖୁଁ। कोनो मनखे के दुई बेटवा रहीं। उन मा ले छोटका हर आपन दादा ले कहिस, दादा, माल मट्टा के जौन हिस्सा मोर बांटा मा परत होई, तौन मोका दे दे। अउ वोहर अपन माल मट्टा उनका बांट दिहिस। ଇଟା ହଉଛେ କୋଶଲି। ଲିଙ୍ଗୁଇଷ୍ଟିକ୍ ସର୍ଭେ ଅଫ୍ ଇଣ୍ଡିଆରେ ତ ସମ୍ବଲପୁରୀକେ ସ୍କିପ୍ କରି ଦିଆ ହେଇଛେ। ଆମେ ଚାଲୁନ୍ ଇ ପାରାଗ୍ରାଫକେ ସମ୍ବଲପୁରୀରେ ଟ୍ରାନ୍ସଲେଟ୍ କରିକରି ଦେଖମା। ଆଉ ଚେକ୍ କର୍ମା କୋଶଲି ସାଙ୍ଗେ କେତେ ମ୍ୟାଚ୍ କରୁଛେ କି ଓଡ଼ିଆ ସାଙ୍ଗେ କେତେ ମ୍ୟାଚ୍ କରୁଛେ। ଝନକର୍ ଦୁଇ ପୁଅ ଥିଲେ, ତାଙ୍କର୍ ଭିତରୁ ଯିଏ ଛୋଟ୍, ଆମେ ଛୋଟ୍କେ କୁନୁ, ମୁନୁ, ସାନ୍, ସୁରୁ ବି କହେସୁଁ। ତ ଛୋଟ୍ ଆଏ, ସେ ତାର୍ ବୁଆ କି ବାପ୍କେ କହେଲା, ବା ଗୋ, ମୋର୍ ଭାଗେ ଯେନ୍ ଧନ୍ ସମ୍ପତ୍ତି ମିଲବାର୍ ଅଛେ, ସେଟା ମତେ କି ମକେ ଦେଇଦେ, ଦିଅ। ଦେ କି ଦିଅ, ଯେନ୍ଟା ବି ହେବା। ବୁଆ ତାର୍ ସମ୍ପତ୍ତିକେ ଦୁହି ଜଣଙ୍କର ଭିତରେ ବାଣ୍ଟି ଦେଲା କି ବାଣ୍ଟି ଦେଲେ। ଏଟା ହେଲା ସମ୍ବଲପୁରୀ। ଏବେ ଆପଣ ଜଜ୍ କରୁନ୍ ଆପଣମାନେ କି ଆମରଟା କୋଶଲି କେନ୍ ହିସାବରେ ହେଲା। କୋଶଲିର ସାମ୍ପଲ୍ ଆପଣମାନେ ଦେଖିଲେ, ଆମେ ହେନ୍ତା ତ ନାଇଁ କହବାର୍ ପଶ୍ଚିମ ଓଡ଼ିଶାର, କିନ୍ତୁ ଅଘ୍ରିଆ ମାନେ ଯେନ୍ ଲରିଆ ଭାଷା କହେସନ୍, ଅଘ୍ରିଆ ମାନେ କି ଭୁଲିଆ ମାନେ, ଆଉ ଗୁଟେ ପାଟନାଗଡ଼ାରେ କଲଙ୍ଗା ବୋଲିକିରି ଗୁଟେ ଡାଇଲେକ୍ଟ ଅଛେ, ସେମାନଙ୍କରଟା କୋଶଲି ସାଙ୍ଗେ ମିଶୁଛେ। ଇ ତିନିଟା, ଅଘ୍ରିଆ, ଭୁଲିଆ ଆଉ କଲଙ୍ଗା। ବାକି ଆମେ ଇନେ ଯେନ୍ ଗୁଟେ ଚଲେଇଛନ୍ ଇମାନେ, ଡାଲଖାଇ, ରସରକେଲି, ରଙ୍ଗବତୀ, ଇ ଯେନ୍ ଆମର୍ କଲଚର୍ ଅଛେ, ଇ ଯେନ୍ ଆମର୍ ଭାଷା ସଂସ୍କୃତି ଅଛେ, ଆମେ ଯେନ୍ ଭାଷା ଥି କଥାବାର୍ତ୍ତା ଲାଗୁଛୁଁ, ଏଟା କେନ୍ ହିସାବରେ କୋଶଲି ହେଲା? ଆପଣ ନ୍ୟାସନାଲ୍ ଲେଭେଲରେ ଦେଖିଲେ କାଣା ଆକ୍ସେପ୍ଟେବଲ୍ ଏ, ସବୁ ରିସର୍ଚର୍ସ ଅଲଗା ଅଲଗା ଷ୍ଟେଟ୍ର ସେମାନେ କାଣାକେ ଲେଖୁଛନ୍। ଆଉ ଆମର୍ ଇନେ କିଛି କୁଆଁର ବେଙ୍ଗ, ସେମାନେ ଖାଲି ନିଜର ସ୍ୱାର୍ଥ ଲାଗି। ଏତ୍କି ଅହଙ୍କାର ହେବାର କାଏଁ ଦରକାର? ମାନେ ଗୁଟେ ଟାଇମ୍ରେ ସମ୍ବଲପୁର ରାଜ୍ୟ ଥିଲା, ସେଟା ପୁରା entire Western Odisha, part of Eastern Chhattisgarh ତାର ଅଣ୍ଡରରେ ଥିଲା। ଏବେ ଯେନ୍ଟା ବି କୋଶଲ ଷ୍ଟେଟ୍ ବୋଲିକି ଡିମାଣ୍ଡ କରୁଛନ୍, କାହାର ଦମ୍ ଥି କରୁଛନ୍? ଯେନ୍ଟା ସମ୍ବଲପୁର ରାଜ୍ୟ ଯେତେ ଯେତେ ତକ୍ ସ୍ପ୍ରେଡ୍ ହେଇଥିଲା, ସେ ଏରିଆ ମାନକେ ନେଇକରି ଡିମାଣ୍ଡ କରା ହଉଛେ। ସେ ନିଜର ହିଷ୍ଟ୍ରିକେ ଆକ୍ସେପ୍ଟ କରବାର କଥା। ତାର ଏଗେନଷ୍ଟରେ ସେମାନେ ଭାବୁଛନ୍ ଆମେ ଏଟାକେ ପହଲା ମେଟେଇ ଦେମୁ, ମାନେ ନିଜର ପ୍ଲସ୍ ପଏଣ୍ଟକେ ପହଲା ମେଟେଇ ଦବ, ତାପରେ ଗୁଟେ ନୂଆ ଷ୍ଟେଟ୍ ବନେଇଦବ। ହେନ୍ତା କେବେ ହେସି? ଏଇଟା ଇ ଟାଇପ୍ର ହେଇଗଲା କି ଇଣ୍ଡିଆନୁ ହିନ୍ଦୁ ଯେନ୍ ସେକୁଲାରିଜମ୍ ଗୁଟେ ଷ୍ଟାର୍ଟ କରିଛନ୍, ହିନ୍ଦୁ ନାଇଁ ହେବାର କଥା କେହି ବି, ବାକି ସବୁ ହେଇପାରବେ। ସେ ଜିନିଷକେ ସେମାନେ ଦବେଇକରି ନୂଆ ଭାରତ ବନାବାର୍ ଲାଗି ଚେଷ୍ଟା କରସନ୍। ଇଣ୍ଡିଆ ମାଇନସ୍ ହିନ୍ଦୁଇଜମ୍, ଆମର ହିନ୍ଦୁ ସଂସ୍କୃତି ଯେନ୍ତା ଗୁଟେ, ଇଣ୍ଡିଆ ବୋଇଲେ ସେଟା ହି ଏ, ବାକି ସବୁ ବାହାରୁ ଏ। ତ ଇନେ ସେ ପ୍ରକାର ଗୁଟେ ଚେଷ୍ଟା ଚଲେଇଛନ୍, ମୁରୁଖ ଚେଷ୍ଟା ଏଇଟା। ତ ଲୋକମାନେ ଦେଖୁନ୍, ସାମ୍ନାରେ ଡାଟା ଦିଆ ହେଲା, ନିଜେ ଜଜ୍ କରୁନ୍। ଯେନ୍ ମାନେ ଆପଣଙ୍କୁ କହେସନ୍, ସେମାନଙ୍କୁ ଇ ସବୁ କ୍ୱେଶ୍ଚନ୍ ପଚରୁନ୍, ସେମାନଙ୍କର ପାଖେ କାଏଁ ଆନ୍ସର୍ ଅଛେ ଦେଖବେ। ମୁଇଁ ଇ ଭିଡ଼ିଓଟା ଇନେ ସାରୁଛେଁ। ଆଉ ତାର ସେକେଣ୍ଡ ପାର୍ଟରେ ଆପଣ ଫେର୍ ନୂଆ ନୂଆ ତଥ୍ୟ ମିଲବା ଆପଣଙ୍କୁ, କିଏ ସମ୍ବଲପୁରୀକେ ଓମିଟ୍ କରିଦେଇଛେ ଲିଙ୍ଗୁଇଷ୍ଟିକ୍ ସର୍ଭେ ଅଫ୍ ଇଣ୍ଡିଆ ଟାଇମ୍ରେ। ସେଟା ମେନ୍ ଜିନିଷ ସେଥିରେ ମୁଇଁ ଦେଖାମି। ଆଉ ବି ବହୁତ ଜାଗାରେ ଯେନ୍ ରେଫରେନ୍ସ ମାନେ ଅଛେ ସମ୍ବଲପୁରୀକେ ନେଇକରି, ତାର ଭାଷା ଉପରେ ବ୍ରିଟିଶ ମାନେ କାଣା କହିଛନ୍, ଆଉ ବି ବହୁତ କିଛି ଜାନବା ଲାଗି ମିଲବା। ଆପଣ ସେକେଣ୍ଡ ଭିଡ଼ିଓ ନିଶ୍ଚୟ ଦେଖବେ। ଜୁହାର, ଜୟ ମା ସମଲେଇ।